ନମସ୍କାର, ମୁଇଁ ନନ୍ଦିତା ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର୍ ନନ୍ଦିତା ସମ୍ବଲପୁରୀ ବ୍ଲଗ୍‌ରେ। ଆଉ ଆଜ୍ ମୁଇଁ ସକାଲ ନାସ୍ତା ଉସ୍ତା ହେଇଗଲାନ, ଆଉ ନାସ୍ତା ମୁଇଁ କିଛି ଦେଖେଇନି, ଆଉ ସିଧା ମୁଇଁ ଇଟା ଲଞ୍ଚର ଖାନାରେ ପଲେଇ ଆସ୍ଲି। ଆଉ ଆଜ୍ ମୋର୍ ମାନେ ରେସିପି ଅଛେ ଚନା ଘୁଘନି, ଆଉ ନାଇଁ, ଚନା ଘୁଘନି ନୁହେଁ, ଇଟା ମାନେ କାବଲି ଚନା ଆଉ ପନିର୍ ଅଛେ, ଆଉ କେଲା ଭଜା ଅଛେ, ଆଉ କର୍ଲା ଅଛେ। ଲେକିନ୍ ମୁଇଁ କର୍ଲା ଆଉ କେଲା ଭଜା କଭର୍ ନି କରି, ଇଟା ମୁଇଁ ଇଟା ମାନେ ଇ ଛୋଲେ ଚନାକେ ମୁଇଁ କଭର୍ କରିଛେଁ। ଆଉ ଇଟା ମୁଇଁ ପିଆଜ୍, ଲେସୁନ୍, ଅଦରକ୍ ଯେନ୍ତା ଆମେ ପେଷ୍ଟ ବନାସୁଁ, ଟିକେ ଗରମ ମସଲା ସବୁ ଦେଇକରି ହେଟାକେ ମୁଇଁ ମସଲା କରିକରି ତେଲ୍ କଡ଼େଇରେ ଗରମ କରିକରି ମସଲା ଭୁଞ୍ଜି ପକେଇଛେଁ। ଆଉ ମାନେ ଟମାଟର୍ ବି ପିସିକି ରଖିଥିଲି, ସେଟା ବି ଡାଲି ଦେଇଛେଁ। ଆଉ ଡାଲିକରି ଫେର୍ ମୁଇଁ ଚନା ଯେନ୍ ଉବଲେଇକି ରଖିଥିଲି, ଫାଷ୍ଟରୁ ତ ପନିର୍ ମାନେ ଛାନିକି ରଖିଦେଇଥିଲି, ଫେର୍ ମସଲା ଭୁଞ୍ଜିକରି ଫେର୍ ସବୁ ଚନା ସିଝା ହେଇଥିଲା, ସବୁ ଡାଲିକରି ମୋର୍ ସବଜି ରେଡ଼ି ହେଇଗଲା। ଆଉ ସବୁ ତ ଏଟା ସମସ୍ତେ ଜାନିଛନ୍ କେନ୍ତେ ବନା ହେସି। ମୋର୍ ରେଡ଼ି ହେଇଗଲା, ଥାଲି ରେଡ଼ି ହେଇଗଲା। ଖାଇବାର୍ ଲାଗି ମାନେ ସାଲଡ୍ ଉଲଡ୍ କରି ରେଡ଼ି ହେଇଗଲା। ଆଉ ଚାଲୁନ୍ ଟିକେ କଥାବାର୍ତ୍ତା ହେଇଯିମା ଟିକେ। ହ୍ୟାଲୋ, ମୁଇଁ ନନ୍ଦିତା ଆପଣମାନକେ ସ୍ୱାଗତ କରୁଛେଁ ମୋର୍ ସମ୍ବଲପୁରୀ ବ୍ଲଗ୍‌ରେ। ଆଉ ମୋର୍ ଦୁପହରର୍ ଖାନା ପିନା ହେଲା ବାଦ୍ ଫିର୍ ଆଉ କାଣା ଦେଖାବି କହିକରି, ଏଖେନକା ଘର୍ ଭିତରେ ତ ଖାଲି ଅଛୁ, କାଣା ଦେଖାମା? କିଛି ଭଲ୍ ନୂଆ କଥା ଗୁଟେ ଦେଖାବାର୍ କଥା। ଫିର୍ ବି ଗୁଟେ ଚ୍ୟାନେଲ୍ ଆମେ ଗୁଟେ କରୁଛୁଁ ବୋଲେ କିଛି ବି ଗୁଟେ ଶିକ୍ଷଣୀୟ ଜିନିଷ୍ ଗୁଟେ କରବାର୍ ଅଛେ ଆମକୁ। ବହୁତ ଜିନିଷ୍ ଅଛେ ଶିଖାବାର୍ ଲାଗି, ଦେଖାବାର୍ ଲାଗି। ଆଉ ସମସ୍ତେ ଜାନଲେ ବି, ଆମେ ଯୋ ଇ ଗୁଟେ ଇଟା କରିଛୁଁ ବୋଲେ ଆମକୁ ଯିଏ ଜାନଲେ ବି ଜଣେ ବତେଇ ଦେଲେ ସେଟା ମାନେ ଆଉ ଟିକେ ଆମର୍ ତାଜା ହେଇଯାଏସି। ହେଥିର୍ ଲାଗି ଆମକୁ ମାନେ କିଛି ବି ଜିନିଷ୍ ଗୁଟେ ଆମକୁ ଜବ୍ ଆମେ ଏଖେନ୍ ଦେଖେଇ ନି ପାରବାର୍ ବୋଲେ ଗୁଟେ ଶିକ୍ଷଣୀୟ ଜିନିଷ୍ କିଛି, ଖାନାର ହଉ, ସିଲେଇ କଢ଼େଇର ହଉ କି କିଛି ଗୁଟେ ସଜାବଟ ଜିନିଷ୍‌ର ହଉ, କିଛି ବି କି ଗୁଟେ ମାନେ କିଛି ବି ଗୁଟେ ଟିପ୍ସ ଦେବାର୍ ମାନେ ସେଟା ଗୁଟେ ଆମର୍ ଆଏ। ଲେକିନ୍ ଏଖେନକା ଏଟା ଗୁଡ଼ା ମୁଇଁ ତ କିଛି କରିନି, ଏଖେନ୍ ହଡ଼ବଡ଼ ଥି କର୍ମା ସବୁ, ଏଖେନ୍ ତ ଟାଇମ୍ ବହୁତ ଅଛେ। ଆଉ ମୁଇଁ ଫେର୍ ଏଖେନକା ଖାନା ତ ମୋର୍ ବନି ଯାଇଛେ ଏଖେନକା ଯେନ୍ଟା, ଆଉ ଠକବାର୍ କାଣା ଅଛେ କି ଆମେ ଯେନ୍ଟା ସକାଲ ବେଲେ ଯଦି ମାନେ ବନେଇ ପକାଲୁଁ, ଇ ଚନା ସବଜି ହେଲା, ପନିର୍ ସବଜି, ଇ ସବୁ ଗୁଡ଼ା କାଣା ବହୁତ ଜାଦା ଟିକେ ବନି ଯାଏସି ବୋଲେ ଏକ ସାଥ ଜାଦା ଖାଇ ନି ହୁଏ। ଆଉ ବନଲେ ବି ସେଟା ବହୁତ ଟିକେ ମାତ୍ରାରେ ବନସି, ଟିକେ ତ ବନେନି ସେଟା। ବୋଲେ ସେଟା ଯେନ୍ ସବଜି ପୁରା ଫେର୍ ଆହୁରି ବହୁତ ବଚିଥିସି ବୋଲେ ରାତି ସେଟା ବି କାମ୍ ଚଲି ଯାଏସି, ଏଖେନ୍ ରାତିରେ ବନାବାର୍ ଜରୁରତ୍ ନି ପଡ଼େ। ଆଉ ସମସ୍ତଙ୍କର୍ ଘରେ ସେଟା ବି ହଉଥିବା, ମାନେ ମୋର୍ ଘରେ ବୋଲିକିରି ନି। ଆଉ ଯଦି ଏନ୍ତେ ଅଲଗା ତରକାରୀ ବଗେରା ରହେଲେ ସେଟା ସରି ଯାଏସି। ଆଉ ଏନ୍ତେ ଛୋଲେ, ପନିର୍ ସବୁ ୟା ମଟର୍ ଯେନ୍ ସବଜି ବନଲେ ହେ ସବୁ, ମାନେ ମଟର୍ ଚନା ହେ ସବୁ ବନଲେ କାଣା ହେଭି ବି ଥିସି ଆଉ ଖୁବ୍ ବନି ଯାଏସି। ବତରାଲା ବାଦ୍ ସେଟା ସିଝାଲା ବାଦ୍ ବହୁତ ବନି ଯାଏସି ବୋଲେ ସେଟା ଜଲ୍ଦି ଖତମ୍ ନି ହୁଏ। ରାତିର୍ ଖାନାରେ ବି ୟୁଜ୍ ହେଇଯାଏସି। ଆଉ ହେଟା ମୁଇଁ ଏଖେନକା ବୋଲେ ସେଟା ଆଉ କାଣା ଦେଖାବି ରାତିରେ ହେଇକଟା ସେଇ ଯେ ସବଜି। ଏଖେନକା କିଛି ମୁଇଁ ଭାବିଥିଲି ଏ ଛୋଲେ ତ ବନିଯାଇଛେ, ତ ମୁଇଁ ବଟରେ ୟା ସେ ନାନ୍ ବନେଇକି ଦେଖାବି କହୁଥିଲି, ଲେକିନ୍ ସେଟା ଅଲଗା ଦିନେ ଦେଖାମା। ମୋର୍ ଗୁଟେ ଅଲଗା ରେସିପିଟା ମୋ ଛୁଆ କହେଲା କି ଇଟା ମମି ବନେଇ ଦିଅ, ତ ଗୁରୁ ଦିବସ ଅଛି, ତାର୍ ଦିଦିକେ ଦେବି, ମାନେ ଗୁଟେ ମିଠାଇ ଟାଇପର୍ କହେଲା ବେଲେ ମୁଇଁ ଟିକେ ସେଟା ବନାଲି। ଆଉ ସେ ରେସିପିଟା ମୁଇଁ ମାନେ ସେୟାର କରବି ଆପଣମାନଙ୍କୁ, ନୂଆ ରେସିପି ଏ ସେଟା। ଆଉ ଏଇଟା ମୁଇଁ ଇଟା କହେବାର୍ ଲାଗି କହୁଥିଲି ଯେ, ଆଉ ମାନେ ମୋର୍ ଚ୍ୟାନେଲ୍‌କେ ଯେନ୍ ମାନେ ଦେଖୁଛନ୍, ଟିକେ ସେୟାର ଆଉ ସବସ୍କ୍ରାଇବ୍ କରବେ। ଏଖେନକା ଆଉ ମୁଇଁ କହେବାର୍ ଲାଗି ଭୁଲି ଯାଏସି ଆଖ୍ରିରେ କହେବାର୍ ଲାଗି, ଆଉ କଥା ଲାଗୁ ଲାଗୁ ମୋର୍ ଆଦତ୍ ବି ନିନ ହେନ୍ତି କହେବାର୍ ବେଲେ ଭୁଲି ଯାଏସି। ଯଦି ଭଲ୍ ଲାଗଲେ, ମାନେ ସେୟାର କରବେ ଆଉ ସବସ୍କ୍ରାଇବଟା କରିକି ଲାଇକ୍ ବି କରବେ। ଆଉ ମୁଇଁ ଇଟା କହୁଥିଲି କି ମାନେ କିଛି ବି ଇଟା ଯେନ୍ ଆମେ ଚ୍ୟାନେଲ୍‌ଟା କରିଛୁଁ, ଇ ଚ୍ୟାନେଲ୍‌ରେ ମାନେ ଏନ୍ତେ ନିନ କି ମାନେ ସୋଚ୍ ହେଇଯାଉଛେ କହିକରି, ଯେନେ ଆମେ ଯେନ୍ତେ ଆଘ ଯେନ୍ତେ ରଫଲି ଯେନ୍ତେ ରଫ୍ ଖାତାରେ ଯେନ୍ତେ ଲେଖ୍ସୁଁ, ଏଖେନ୍ ବି ଏନ୍ତେ ଭଲ୍ ନି କରବାର୍, ଠିକ୍ ଅଛି, ମୁଇଁ ମାନୁଛେଁ। ଯେନ୍ତେ ରଫ୍ ଖାତାରେ ଆମେ ଯେନ୍ତେ ଡିକ୍ଟେଟ୍ କରସନ୍ ଆମର୍ ଟିଚର୍ ମାନେ, ରଫ୍ ଖାତାରେ ଯେନ୍ତେ ସେନ୍ତେ ଘାରସୁଁ, ମାନେ ଫଟାଫଟ୍ ଲେଖ୍ସୁଁ, ହେନ୍ତେ କରସୁଁ ବୋଲେ ସେହି ଲେଖାକେ ଆମେ ରଫ୍‌ରେ କେନ୍ତେ ଲେଖ୍ସୁଁ କି ମାନେ ଫଟାଫଟ୍ ଡାକବେ ବୋଲେ ଆଉ ପଛେ ସେଟାକେ ସୁଧାରସୁଁ, ଚଲୋ ଏନ୍ତେ ଟାଇପର୍। ବୋଇଲେ ଆମେ ବି ଘରେ ଏକଲା ଖାନା ବନାଲେ ହେନ୍ତେ ନୁହଁ, ଚଲୋ ଆପନାର୍ ଘର୍ ତ କିଏ ଦେଖୁଛେ, ମାନେ ଯେନ୍ତେ ବି ସେହି ଖାନା ବନାସୁଁ, ଲେକିନ୍ ଟିକେ ସିଷ୍ଟମେଟିକ୍ ଆମକୁ କିଏ ଦେଖୁଛେ? ଆମେ ଗୁଟେ ସବଜିକେ ବନାଲେ କାଁ ହେଲା, ଗୁଟେ ପହେଲା କଡ଼େଇ ଚଢ଼େଇ ଦେଇଥିମା, ଫେର୍ ପିଆଜ୍ ଗୁଟେ କାଟିକରି ରଖି, ସେ କରେଇ ଗରମ ହଉଥିବା ବେଲେ ପିଆଜ୍ ଗୁଟେ କାଟିକି ଲଗେଇଦେମା, ୟା ଫୋଡ଼ନ୍ ପହେଲେ ଦେଇକରି ଏନ୍ତେ ମାନେ କିଛି ଇଏ ସଜାନି। ଏଖେନ୍ କାଁ ହେଲା, ଇଟା ଆମକୁ ଗୁଟେ ଦେଖାବାର୍ ଅଛେ କହିକରି ସେହି ଜିନିଷ୍ ଏ, ସେହି ଜିନିଷ୍ ଏଖେନ୍ ଚେଞ୍ଜେସ୍ ହେଇଗଲା। ଚେଞ୍ଜେସ୍ ହେଇଗଲା ବୋଲେ ଟିକେ ଲାଗ୍ସି, ସବୁଟା ମାନେ ମେହନତ ଲାଗ୍ସି। କାହିଁକି ସେଟା ରଫଲି ଆମର୍ ହଉଥିଲା, ଯେନ୍ତା ଆମେ କିଛି ଲେଖୁଥିଲା, ଆମର୍ ଟିଚର୍ ଡାକଲା ବେଲେ ମାନେ ରଫ୍ କପିରେ ହେନ୍ତେ ହଉଥିଲା ସେଟା। ଘରେ ଯେନ୍ ଆମେ କେହି ନି ଦେଖଲା ବେଲେ ଖାନା ବନଉଥିଲେ, ହଁ, କେ ଦେଖୁଛେ, ଯେନ୍ତେ ହେଲେ ଘାଣ୍ଟି ଦଉଁ, ହେନ୍ତେ ମେତା ସେଇଠି ବନା ହଉଥିଲା। ଏନ୍ତେ ନି କି ଆମେ ବେସୁଆଦ ବନଉଥିଲୁ, କେନ୍ତେ ନେ କେନ୍ତେ ବନଉଥିଲା, ଲେକିନ୍ ଫିର୍ ବି ବନଉଥିଲା ଯେନ୍ଟା ବି ଖାନା ରଫଲି ଟାଇପର୍, ମାନେ କିଏ ଦେଖୁଛେ, ମାନେ ପିଆଜ୍ ଗୁଟେ କାଟଲା ଲଗାଲା, ଫେର୍ ଟମାଟର କାଟଲା ଲଗାଲା, ସବଜି ଲଗାଲା, ଏନ୍ତେ। ଲେକିନ୍ ଏଖେନ୍ ଯେତେବେଲେ ଚ୍ୟାନେଲ୍ରେ ଦେଖାବାର୍ ଲାଗି ହେଲେ ପହେଲାନୁ ସବୁଟା ସଜେଇକି ରଖବାର୍ ଲାଗି ଟିକେ ପଡୁଛେ ଦେଖାବାର୍ ଲାଗି। ଠିକ୍ ଅଛେ, ବହୁତ ସୁନ୍ଦର ବି ନି ହେବାର୍ ମତେ ମାନୁଛେଁ, ଲେକିନ୍ ଫିର୍ ବି ଗୁଟେ ସିଷ୍ଟମେଟିକ୍ ଟାଇପର କାଟିକିରି ପହେଲା ରଖିକେ ପଡୁଛେ କି ଆରେ ଦେଖାବି କହିକିରି। ଆଉ ତାପରେ ଗୁଟେ ହାତେ କ୍ୟାମେରା ଧରିକିରି ଦେଖଲା ବେଲେ, କଲା ବେଲକେ ସେଟା ମାନେ ଟିକେ କେତେ ଅସୁବିଧା ହେସି ମୁଇଁ ଜାନି। ମୁଇଁ ତ ଗୁଟେ ହାତେ କରସି, ମୋର୍ ବହୁତ ହାତ ମାନେ ଇଦି ଦେଖୁଥିସି ବେଲେ ଦେଖୁଥିବେ ବି ମୋର୍ ଚ୍ୟାନେଲ୍ରେ, ମାନେ ମୋର୍ କେନ୍ତେ ମୋର୍ ମୁହୁଁ ଯଦି ଦେଖାବାର୍ ଲାଗି ଚାହୁଁଥିବେ ବେଲେ ମୋର୍ ଘରର୍ କାଏଁ କାନ୍ଥି କୁନ୍ଥା, ସେ ଅଲଗା ମାନେ ସେ ଡବା ଢେକରା କାଏଁ କାଣା ଦିଶୁଥିସି। ଆଉ ମୁଇଁ ଯଦି ନି ଦେଖାବି ବୋଲେ ହେଟା କରତେ କରତେ ବି ଇଦି ସେଦି କରୁଥିବି, କରେଇରେ ଡେକଚିରେ କେତେ ଥର ମୋର୍ ହାତ୍ ପୁରା ଚେକେ ହେଇଯାଏସି। ଆଏଜ୍ ବି ମୁଇଁ କେତେ ଥର ଚେକେ ହେଇଛେଁ। ସବୁବେଲେ କାହାକେ ଧରାମା କି? ଆଉ ମୁଇଁ ହେନ୍ତେ କେନ୍ତେ କରସନ୍, ମୁଇଁ ଯଦି ହେନ୍ତେ କେନ୍ତେ ଯେନ୍ ଟେଙ୍ଗରି କରି କରସନ୍, ହେ ସବୁ ଟିକେ ନି ଜାନି, ଷ୍ଟାଣ୍ଡ ବଗେରା ମୁଇଁ ନେଇନି, ମନେ ନି ନ। ଏଖେନ୍ ମୁଇଁ ସ୍ପିକର ବି କିଛି ନ, ମୋବାଇଲରେ କରୁଛେଁ। କର୍ମା। ଏଖେନ୍ ତ ମାର୍କେଟ ଯିବାଟା ଟିକେ, ମାନେ ଯିବି ଯିବି କହିଲେ ବି ଏଖେନ୍ ହେବାର୍ ନି। ଥରେ ଦୁଇ ଥର ଯାଇଛେଁ, ଲେକିନ୍ ସେ କାମରେ ମୋର୍ ଅଲଗା କାମ ଥିଲା କହିକରି ମୁଇଁ ଯାଇଥିଲି। ଆଉ ଦେଖମା ହେବା, ଯେନ୍ଟା ହଉଛେ କରୁଛୁଁ, ଟିକେ ଭଲ୍ ଲାଗଲେ ଟିକେ ଦେଖଉଁ। ଆଉ ମାନେ ସମସ୍ତେ, ଇଟା ମୋର୍ କହେବାର୍ ମାନେ ଇଟା ଥିଲା କି ସମସ୍ତେ ଯେନ୍ ଚ୍ୟାନେଲଟା କରୁଛନ୍, ସମସ୍ତେ ମେହନତ କରି କରୁଛନ୍। କାହିଁକି ଆପଣାର୍ ରୁଟିନଟା ରଫ୍ ଥିଲା, ଏଖେନକା ଟିକେ ମାନେ ନୋଟ୍ କପିରେ ଯେନ୍ ମାନେ ଆମକୁ ଫେୟାର କପି ହେଇଗଲା। ଏଖେନ୍ ଆମର୍ ଯେନ୍ ରୁଟିନଟା ଆମର୍ ଫେୟାର କପି ହେଇଗଲେ, ଯେନ୍ ଚ୍ୟାନେଲଟା ଆମେ ଦେଖଉଛୁଁ ବୋଲେ ଟିକେ ଗନ୍ଦା ତରିକାରେ ତ ଦେଖେଇ ନି ହୁଏ ବୋଲେ ଫେୟାର କପି ହେଇଗଲା। ଏଇଟା ମାନେ ଉଦାହରଣଟା ମୁଇଁ ହେଟା ଦଉଛେ, ମାନେ ସପୋଜ ଯେନ୍ ଆମେ ଡିକ୍ଟେଟ୍ କଲା ବେଲେ ରଫ୍ କପି କରୁଥିସୁଁ, ଆଉ ଫେର୍ ନୋଟ୍ କରସୁଁ ଫେର୍ ଫେୟାର କପିରେ। ଏଖେନ୍ ଆଉ ରଫ୍ କପିରେ ଲେଖବାରଟା ନି ହେବାର୍, ଯେନ୍ଟା ଆମେ କରୁଛୁଁ, ମାନେ ଫେୟାର କରୁଛୁଁ ବୋଲେ ସେ ଫେୟାରଟା କଲା ବେଲକେ, ଡାଇରେକ୍ଟ ଫେୟାର କଲା ବେଲେ ଟିକେ ମେହନତ ଲାଗୁଛେ। ଆଉ ହେଥିଲାଗି ଆଉ ଆଗ ମୁଇଁ ବି ଦେଖୁଥିଲି ଚ୍ୟାନେଲ୍ ଗୁରା ବୋଲେ ଫଟ୍ ସେ ମୁଇଁ ଯେନ୍ଟା ଭଲ୍ ଲାଗଲା ହଟେଇ ଦଉଥିଲି। ଆଉ ତାରପରେ ଫେର୍ ଯେନ୍ଟା ଭଲ୍ ଲାଗ୍ବା ଦେଖେଁ ୟା ସେୟାର ଆଉ ଲାଇକ୍ ଯେନ୍ଟା ବି କରେଁ। ଲେକିନ୍ ଏଖେନ୍ ମୁଇଁ ଯେନ୍ ଦିନୁ ଚ୍ୟାନେଲ୍ ବନାଲି, ଦିନୁ ମତେ ଜନା ପଡ଼ଲା କି ଆରେ ବହୁତ ମେହନତ ଲାଗ୍ସି, ଆଉ ଜଣେ ବନେଇଛେ ବୋଲେ ଚଲୋ ଟିକେ ଦେଖିକରି ତାକେ ଲାଇକ୍ ମୁଇଁ ଜରୁର ବୋଲେ ସେୟାର ଆଉ ସବସ୍କ୍ରାଇବ୍ ନି କରେଁ, ଲେକିନ୍ ମୁଇଁ ଟିକେ ଲାଇକ୍ ବଟନ୍ ସିଓର କରେଁ। ଲେକିନ୍ ମୁଇଁ ଯେତେ ଥର ବି କିଛି ଚ୍ୟାନେଲ୍ ଦେଖିଛେଁ, ମୋର୍ ଦବାବାର ଆଗରୁ ଆମର ଛୋଟ ବାବୁଟା ସେ ଦୌଡ଼ିକିରା, ସେ ତ ସବୁବେଲେ ମୋବାଇଲଟା ଛାପକି ଥିସି, ସେ ସବୁବେଲେ ମୁଇଁ ଦେଖୁଥିଲେ, ମୁଇଁ ଯେତେବେଲେ ମୁଇଁ ସବୁରେ ନି ଆସିଥିଲି, ସେ like button, subscribe, bail icon ସବୁଟା ଦବେଇ ଦିଏ। ସେ ଯାହାଟା ଚିହ୍ନିଥାଉ ନି ଚିହ୍ନିଥାଉ, ଆଉ ଆମରଟା ସମସ୍ତେ ପାଉଥିବେ ବି। କାହିଁ ଆମର ସେଟା ମୁଇଁ ନି କଲେ ବି ଆମର ବାବୁ ସେ କାମଟା କରୁଥିଲା, ମୁଇଁ ଦେଖୁଥିଲି ବୋଲେ। ଲେକିନ୍ ଏଖେନକା ମୁଇଁ ଯେତେବେଲେ ବି ଯାହାର ଦେଖିଲେ ମୁଇଁ ନି ଚିହ୍ନଲେ ବି ତାକେ ମୁଇଁ ଲାଇକ୍ଟେ ଜରୁର କରିଦେସି, କାହିଁକି ସେ ଜଣେ ମେହନତ କରି ବନଉଛେ କହିକରି ମୁଇଁ ଏଖେନକା ମୁଇଁ ଜାନସି। ମୁଇଁ ଯେ ଜବ୍ କରୁଛେଁ ବୋଲେ ମତେ ଏତେ ମେହନତ ଲାଗୁଛେ ବୋଲେ, ମାନେ ହେଇ ଗୁଟେ ଲାଇକ୍ ପାଇବାର୍ ଲାଗି ତ ସମସ୍ତେ ସେ ଆଶାରେ କରିଛନ୍, ଠିକ୍ ଅଛେ। ମାନେ ଏଛେନ୍ ସମସ୍ତଙ୍କ ଫ୍ରିଡମ୍, ଯାହାକେ ଇଚ୍ଛା ଲାଗ୍ବା ଦେବେ, ନାହେଲେ ନାଇଁ, ହେଟା ଜବରଦସ୍ତି କାହାକେ କହି ନି ହୁଏ, ଯଦି ଭଲ୍ ଲାଗେ ଦେବେ। ଆଉ ମୁଇଁ ଇଟା ଚାହୁଁଛେଁ କି ମାନେ ଯେ ବି ଯଦି କରୁଛନ୍ ବୋଲେ ସମସ୍ତେକେ ଟିକେ ଲାଇକ୍ ଦେଇଦେଲେ କାଣା ଯେ, ପଇସା ତ ଲାଗେନି, କିଛି ନି ଲାଗେ, କିଏ ନା ଆପଣମାନଙ୍କର ପଇସା ତ ଯାଏନି। ଆଉ ଭଲ୍ ଲାଗିଲେ ଲାଇକ୍ଟେ ବଟନ୍ଟେ ଦେଇଦେବାର କଥା, ସବସ୍କ୍ରାଇବ୍ ମାନେ ଯଦି ଦବେଇ ଦେଇଥିବାର, ଯଦି ଭଲ୍ ଲାଗିଲେ ଦେଖବେ, ନା ତ ନାଇଁ, ହେତି କିଛି ଇଏ ନିନ। ଆଉ ଛାଡ଼ୁଁ, ସେଟା ତ ଅଲଗ୍ କଥା ହେ, ଦେଖବେ ନି ଦେଖବେ। ଆଉ ସମସ୍ତେ ମାନେ ଦେଖୁନ୍, ଆମେ, ହଁ, ସମସ୍ତେ କାଁ ଦେଖ କେନ୍ତେ ବନଉଛେ ସମ୍ବଲପୁରିଆ ଥି। ଆର୍ ଆପନାର ଭାଷାକେ ଏତ୍କି ଗିରାବାର୍ ନି ଚାହିଏ। ଆମେ ଦେଖୁନ୍, ଆମେ ହିନ୍ଦୀ ଭାଷାକେ, ଇଂଲିଶ ଭାଷାକେ ଯେତେ ବହୁତ ଡିମାଣ୍ଡ ଦଉଛୁଁ, ଆଉ ଆମର୍ ସମ୍ବଲପୁରିଆଟା ଆମେ ଯେନ୍ତେ ବି କରୁଛୁଁ, ଆମର୍ ଲୋକାଲ୍ ସମ୍ବଲପୁରିଆ ବୋଲେ ଆମର୍ଟାକେ ବି ହେନ୍ତେ ଘୃଣା ନି କରବା ଚାହି କି କେନ୍ତେ ବନଉଛନ୍ ହୋ, ଦେଖ ଏନ୍ତେ ସେନ୍ତେ କହିକରି କେନ୍ତେ ଦେଖେଇ ହଉଛେ, ଫୁଟାନି କରୁଛେ, ମାନେ ଏନ୍ତେ ନି କହେବା ଚାହି। ଆମେ ଗୁଟେ ଦେଖ, ସମସ୍ତେ ତ କରିଛନ୍, ଆମେ ବି ସମ୍ବଲପୁରିଆରେ ଆମର୍ ଗୁଟେ କଲୁ ବୋଲେ ସେଟା ଗୁଟେ ଗର୍ବ କରବାର୍ ଚାହି ଆଉ ସେଟାକେ ବି ସପୋର୍ଟ କରବାର୍ ଚାହି ସମସ୍ତଙ୍କେ। ଆଉ ହଁ, ମାନେ ଆପଣାର୍ ଭାଷାକେ ଏତ୍କି ମାନେ ଗୁଟେ ନୀଚ୍ ଟାଇପର୍ ନି ଦେଖବାର୍ କଥା କି ଇଟା ସମ୍ବଲପୁରିଆ ଥି କରୁଛେ, ଇଟା ଖରାପ୍। ଖାଲି ଆମର୍ କାଁ ହେଇଗଲା, ଏଖେନ୍ ସମସ୍ତଙ୍କୁ ଇଂଲିଶ ୱାର୍ଡ ଆଉ ହିନ୍ଦୀର ଜାଦା ମାନେ ଢୁକିଗଲା ମାଇଣ୍ଡରେ ସମସ୍ତଙ୍କର୍। ଇଂଲିଶ ଗୁଟେ ୱାର୍ଡସ୍ ବାହାର କଲେ ଆରେ ବହୁତ ଗର୍ବ ମେହସୁସ୍ ହେସି। ଆଉ ଆମର୍ ସମ୍ବଲପୁରୀ କଥାଟା ହେଲେ ଯଦି ଟିକେ କହିଦେଲେ ସମସ୍ତେ, ହଁ, ସମ୍ବଲପୁରୀ ଥି କହେଲା, ଏନ୍ତେ ଗୁଟେ ହେସି। ଆମର୍ ସମସ୍ତଙ୍କ ମେଣ୍ଟାଲିଟି ଏନ୍ତେ ହେଇଗଲାନ, ଆମେ ଇଂଲିଶରେ ଆଉ ଏନ୍ତେ ହେଇଗଲୁନ ଯେ ମାନେ ଆମର୍ ଭାଷାଟାକେ ନିଜେ ଆମେ ଟିକେ ତଲେ ଗିରାବାର୍, ମାନେ ତାର୍ ମାନେ ସମ୍ବଲପୁରିଆ କହେଲେ ମାନେ, ଲେକିନ୍ ହେନ୍ତେ କହେବାର୍ ନି ଚାହି। ଦେଖୁନ୍, ଆଜ୍ ଆମେ ଯେନ୍ ଆଉ ସେଟାକେ ଆମେ ଗର୍ବ ମେହସୁସ୍, ଆମେ ନିଜର୍ ମା ମାଟିକେ ଆଉ ନିଜର୍ ଭାଷାକେ ଛାଡ଼ିଦେଲେ ଆମକୁ କିଛି, କେବେ ବି ଗଛର ବୁନ୍ଦକେ ଛାଡ଼ିଦେଲେ ତାର୍ ପତର କିଛି ଡିମାଣ୍ଡ ନିନ, ସେ କେଭେ ଟିକି ନି ପାରେ। ହେଥିର୍ଲାଗି ବୁନ୍ଦକେ ସବୁବେଲେ ରହେବାର୍ ଚାହି ସବୁ ଜିନିଷ୍ର। ହେଥିର୍ଲାଗି ଆପଣାର୍ ଭାଷାକେ ବି କେଭେ ତଲେ ନି କରବାର୍ ଚାହି। ଆଉ ଆପଣାର୍, ହଁ, ଆଉ ସମସ୍ତେ ଯେନ୍ ମାନେ ସମ୍ବଲପୁରିଆ ବହେନ୍ ମାନେ କରୁଛନ୍, ତାହାକୁ ମାନେ କେଭେ ବି ମାନେ ଖରାପ୍ ନି କହେବାର୍ ଚାହି, ଓ କେନ୍ତେ କରୁଛେ କହିକରି। ମୁଇଁ ତ ସମସ୍ତେ ସମ୍ବଲପୁରୀ ଆମର୍ ଯେତେ ଚ୍ୟାନେଲ୍ ଖୋଲିଛେ, ମତେ ବହୁତ ଭଲ୍ ଲାଗୁଛେ। ଆଉ ମୁଇଁ ସମସ୍ତଙ୍କର୍ ଦେଖ୍ସି ଆଉ ଲାଇକ୍ ବି କରସି। ଆଉ ମୋର୍ ଚ୍ୟାନେଲ୍ ଯଦି ଯିଏ ଦେଖୁଛନ୍, ଆମର୍ ଯେତେ ସମସ୍ତେ କରୁଛନ୍, ସମସ୍ତେ ବଢ଼ିଆ କରୁଛନ୍। ଲେକିନ୍ ଯେନ୍ ଆମର୍ ସମ୍ବଲପୁରୀ ବହେନ୍ ମାନେ କରୁଛନ୍, ସମସ୍ତଙ୍କୁ ସମସ୍ତଙ୍କର୍ ଆଡ଼ୁ ମୋର୍ ବହୁତ ବହୁତ ବଧାଇ, ଆଉ ମୋର୍ ଆଡ଼ୁ ସମସ୍ତଙ୍କୁ, ମାନେ ସମସ୍ତଙ୍କୁ ବହୁତ ବହୁତ ୱିଶ୍ ହେ କି ସେମାନଙ୍କର୍ ସମସ୍ତଙ୍କର୍ ବଢ଼ିଆ ହଉ, ସମସ୍ତେ ସକ୍ସେସ୍ ପାଉନ୍ ସମସ୍ତଙ୍କର୍। ଆଉ କାଣା କହେବି? ଆଉ ଚାଲୁନ୍ ଏଖେନକା ଜାଦା ଭାଷଣ ସବୁଦିନେ ତ କରିକା ଯେ ଭାଷଣବାଜି ଚଲବା। ଆଉ ଏଖେନ୍ ମୁଇଁ ଗୁଟେ ନୂଆ ରେସିପି ନୁହେଁ, ଇଟା ତ ୟୁଟ୍ୟୁବରେ ସମସ୍ତେ ଦେଖୁଥିବେ, ଲେକିନ୍ ମୁଇଁ ୟୁଟ୍ୟୁବରେ ଦେଖିକରି ନି ବନେଇ। ଇଟା ଗୁଟେ ଆମର୍ ଗୁଜରାତି ଫ୍ରେଣ୍ଡ ହେ, ମାନେ ଆମର୍ ଗୁଟେ, ମାନେ ମୋର୍ ସ୍କୁଲ, ଆମର୍ ଛୁଆର ସ୍କୁଲ ଫ୍ରେଣ୍ଡର ତାର୍ ମା ହେ, ଆଉ ସେ ବି ମୋର୍ ସାଙ୍ଗ ହେବା, ମୋର୍ ବଡ଼ ନାନୀ ହେବା। ଆଉ ତାକର୍ ବଗଲରେ ଗୁଜରାତି ଫ୍ୟାମିଲିନୁ ମୁଇଁ ବହୁତ ସାରା ଟିକେ ଖାନା ଏଗୁରା ଜାନିଛେ, କାଏଁ ମୁଇଁ ସବୁବେଲେ ସେନେ ସାଙ୍ଗ ହଉଥିଲି ବେଲେ ତାଙ୍କର୍ ଘର ଇଟା, ମୁଇଁ ତାକର୍ ଘରେ ମିଠାଟା ଖାଇଥିଲି, ସେ ଭାବିକେ ମୁଇଁ ପଚରିଥିଲି। ଆଉ ସେ ମିଠାଟା ମୁଇଁ ଏଖେନକା ତିନ୍ ଚାର୍ ଥର, ବହୁତ ଥର ବନାଲିନ, ସମସ୍ତେ ପସନ୍ଦ କଲେ। ଆଜ୍ ଆମର୍ ଛୁଆର୍ ରିକ୍ୱେଷ୍ଟରେ ମୁଇଁ ହେ ମିଠାଟା ବନେଇଛେଁ ଆଉ ଆପଣମାନଙ୍କୁ ସେୟାର କରିଛେଁ। ଦେଖୁନ୍, ଯଦି ଭଲ୍ ଲାଗଲେ ଆପଣମାନେ ବି ବନାବେ। ଆଉ ମୁଇଁ ହେଟାକେ ବନାଲା ବେଲେ ଆପଣାର୍ ମାନେ ନି କହି, ଆଉ ମୁଇଁ ହେତେବେଲେ ଭଏସ୍ ଟୋନ୍ ଦେବି, ଆଉ ଦେଖବେ ଆପଣମାନେ। ରହିଲି, ଠିକ୍ ଅଛି। ଆଉ ଇଟା ଦେଖୁନ୍, ମୁଇଁ ଆଜ୍ ପପିତାରେ ଗୁଟେ ରେସିପିଟେ ବନେଇକି ଦେଖାବି। ଇଟା ମିଠା, ପପିତା ମିଠା। ଆଉ ଇଟା ଏଖେନକା ମୁଇଁ ଇଟା ଆମର୍ ଗଛଟେ ନୁହେଁ, ଆମର୍ ଗଛଟା ବହୁତ ବଡ଼ ବଡ଼ ଅଛେ, ଲେକିନ୍ ଆମର୍ ଛୁଆ ଆଜ୍ ଗୁରୁ ଦିବସ ହେ ବୋଲେ ଆଜକା ତ ଇନେ ଆମର୍ ବଗଲ୍ ପାଖେ ଦୁଇ ତିନିଟା ଘର୍ ଛାଡ଼ି ଗୁଟେ ଟୁକେଲ୍ ପାଖେ ପଢ଼ସି ଟିଉସନ୍। ସେ ଟିଉସନ୍ ପଢ଼ାସି ବୋଲେ ସବୁ ଛୁଆମାନେ କିଛି କିଛି ଆନିଦେବେ ମମି, ତ ମତେ ବି ବନେଇ ଦେ କହେଲା ବୋଲେ ମତେ ଅଲଗା ଆଇଟମ୍ ବନେଇକେ କହୁଥିଲା ଲେ ପପିତାଟା ଏନ୍ତେ ଥିଲା ବୋଲେ ମୁଇଁ କହିଲି କି ଅଲଗାଟା ଏଛେନକା କାଣା ବନାବି ଏତେ ଜଲ୍ଦି ସେ କହିକରି, ଇଟା ଜଲ୍ଦି ବନି ଯାଏସି ଇଟା କହିକରି ସେ ଅଲଗା ଆଇଟମ୍ ବନେଇ କହୁଥିଲା। ଆମର୍ ସେ ସୁଜି ମଡ଼ାଟା ଖୁବ୍ ପସନ୍ଦ କରସନ୍। ଇଦି ମାନେ ଗୁରା ନି ଜାନତ୍, ଆମର୍ ଯେନ୍ ସୁଜି ଯେନ୍ ପୁର୍ ଦେଇକରି ନଡ଼ିଆ ପୁର୍ ବନେଇକରି, ଲେକିନ୍ ହେଟା ତ ଟାଇମ୍ ଲାଗ୍ସି। ନଡ଼ିଆ ଫଟ, କିସ, ପାଗ, ଫେର୍ ସୁଜିକେ ଇଏ କର, ହେତ୍କି ଟାଇମ୍ ନେବା ବୋଲେ ମୁଇଁ କହିଲି ନି, ପପିତା ମିଠାଟା ବନେଇ ଦଉଛେଁ। ଏଇଟା ପପିତା ମିଠାଟା ବି କିଏ ଜାନିନି, ମୁଇଁ ଏଇଟା ନୂଆ ଆଇଟମ୍ଟା ଚାଲ୍ ବନେଇ ଦଉଛେଁ ଏଇଟା କହିକରି। ତ ଏଇଟା ମୁଇଁ ପପିତାକେ ଛିଲି ଛୁଲା କରି କାଟିକରି ନଡ଼ିଆ ମୁଇଁ ତାର୍ କିସି ପକାଲି। ଆଉ ମାନେ ସୁଖା ମାନେ ଭାଜବାର୍ ଅଛେ, ଆଉ ତାପରେ ଚିନି ଦେଇଦେବାର୍ ଅଛେ, ଟିକେ ଜଷ୍ଟ କଲର୍ ଦେଇକରି ସୁଖା କରିକରି ତାକେ ପୁରା ରଖବାର୍ ଅଛେ ସୁଖା କରିକରି। ଆଉ ନରିଆଲର ଯେନ୍ ଚୁରା ମିଲସି, ସେଥି ମୁଇଁ ଛୋଟ୍ ଛୋଟ୍ ଗୋଲ୍ ଗୋଲ୍ କରିକରି ରଖୁଛେଁ ସେଥି। ଆଉ ଦୁହି ଆଡ଼େ ଏନ୍ତେ ପଲଟେଇ ଦେବି ବୋଲେ ବଢ଼ିଆ ସୁଖା ହେଇଯାଏସି। ଆଉ ସୁଖା ହେଇଯିବା ବୋଲେ ଇଟା ବହୁତ ବଢ଼ିଆ ଟେଷ୍ଟି ଲାଗ୍ସି ମିଠାଟା। ବୋଲେ ସେ ନେଇଦେବି କହିକରି ସମସ୍ତେ ହୋଟେଲନୁ କାଣା କାଣା ଆନବେ ବୋଲେ ମୁଇଁ କହିଲି ନାଇଁ, ମୁଇଁ ଘରେ ବନେଇ ଦଉଛେଁ, ତୁଇ ନେଇଯା। ସେ ସୁଜି ମଡ଼ା କହୁଥିଲେ, ଲେକିନ୍ ସୁଜି ମଡ଼ା ଟାଇମ୍ ଟେକିଂ ବହୁତ ନେବା କରି ଇଟା ବନେଇଦେଲି। ତେ ତାର୍ ଟିଉସନ୍ ଦିଦିକେ ଦେବାର୍ ଲାଗି ଜାଦା ବି ନି ବନେଇ, ଆଉ ତାକେ ମୁଇଁ ଇଟା ବନେଇକରି ଦୁହି ଆଡ଼େ, ମାନେ ଦୁହି ଆଡ଼େ ନଡ଼ିଆ ଦେଇ ଦେଇଛେଁ। ଆଉ ତାକେ ହେଟା ଡବାଥି, ଗୁଟେ ଡିସ୍ପୋଜାଲ୍ ଡବାଥି ଦେଇ ଦେଇଛେଁ ତାକେ, ସେ ନେଇକରି ଯିବା କହିକରି। ଆଉ ଏଇଟା ବହୁତ ବଢ଼ିଆ ବନିଥିଲା, ବହୁତ ବଢ଼ିଆ ବି ଲାଗ୍ସି। ଫ୍ରିଜରେ ରଖିଦିଅନ୍ତୁ ଆଉ ମସ୍ତ ଯେତେବେଲେ ବି ଇଚ୍ଛା ଲାଗ୍ବା, ଖାନା ଉନା ଖାଇ ସାରିଲା ବାଦ ଗୁଟେ ଗୁଟେ ଖାଇଲେ ବହୁତ ବଢ଼ିଆ ଲାଗ୍ସି। ଆଉ ଏଇଟା କିଛି ଖରାପ ବି ନି କରେ ପେଟ୍। ଆଉ ଏତ୍କିରେ ରହିଲି। ଆପଣମାନଙ୍କ ସମସ୍ତଙ୍କର ମଙ୍ଗଳ ହଉ, ସୁଖ ହଉ, ସମସ୍ତଙ୍କର ଜୀବନ ମଙ୍ଗଳମୟ ହଉ।